ଆଜ୍ଞାମାନେ, ଯଦି ଆପଣମାନେ କମ୍ ଦିନେ ଆଉ କମ୍ ଖର୍ଚ୍ଚାରେ ବେଶୀ ରୋଜଗାର କରବାର୍କେ ଚାହୁଁଛନ୍ ବେଲେ, ଆପଣ କୋସଲା ଶାଗ୍ ବା ଭାଜି ଶାଗ୍ ଚାଷ୍ କରୁନ୍, ଯେନ୍ଥିନ୍ କି କମ୍ ଦିନେ ଆଉ କମ୍ ଖର୍ଚ୍ଚାରେ ଅମଲ୍ ହେଇଯାଏସି। ଆଉ ଇଥିର୍ ଯଦି ମାର୍କେଟ ରେଟ୍ ଦେଖମା ବେଲେ, ସବୁବେଲେ 40-50 ଟଙ୍କା ନିହାତି ଭାବେ ଥିସି। ଦେଖବାର୍କେ ଯିମା ବେଲେ, କୋସଲା ଶାଗ୍ରେ ଭିଟାମିନ୍ A, B, C ଥିବାର୍ ଯୋଗୁଁ ଇଟାକେ ଖାଉଟିମାନେ ଆକଟ୍ କରି ଘିନସନ୍, ଯେନ୍ଥିର୍ ଲାଗି ଚାଷୀ ବିକିକରି ଅଧିକ୍ ଦୁଇ ପଇସା ଲାଭ୍ ପାଏସି। ଆଉ ଇ ଚାଷ୍କେ ଚାଷୀ ଆକଟ୍ କରି କରସି। କାଁ କରି ବେଲେ ଇ ଚାଷ୍ଟା ଦେଖୁନ୍, 15ରୁ 20 ଦିନ ମଧ୍ୟରେ ଅମଲ୍ ହେଇଯାଏସି, ଯେନ୍ଥିର୍ ଲାଗି ବେଶୀ ଖର୍ଚ୍ଚା ନାଇଁ ଲାଗେ କି ବେଶୀ ସାର୍ ଉଷୋ ନାଇଁ ଲାଗେ, ବେଶୀ ମେହନତ କରବାର୍କେ ବି ନାଇଁ ପଡ଼େ। ଆଜ୍ଞାମାନେ, ଆମକୁ ଇ କୋସଲା ଚାଷ୍ କରବାର୍କେ ହେଲେ ଆମକୁ ଦୁଇ ତିନିଟା ପଦକ୍ଷେପ ଉପରେ ପୁରା ଧ୍ୟାନ ଦେବାର୍କେ ପଡ଼ବା, ଯେନ୍ଥିର୍ ଭିତରେ ହେଲା କି କେନ୍ତା ମାଟି କର୍ମା, କେନ୍ତା କରି ଭଲ୍ ମଞ୍ଜି ବାଛମା, ଆଉ କେନ୍ତା କରି ଇତାର୍ ଖତ୍ ସାର୍ ଦେମା ଏବଂ କେନ୍ତା କରି ଇ କୋସଲା ଶାଗ୍କେ ରୋଗ୍ ପୋକ୍ନୁ ରକ୍ଷା କର୍ମା। ଇ ତିନ୍ ଚାର୍ଟା ଜିନିଷ୍ ଯଦି ଆମେ ଜାନି ପକାଲା ବେଲେ ଆମକୁ କୋସଲା ଚାଷ୍ କରବାର୍କେ କିହେ ରଖି ନାଇଁ ପାରନ୍, ଆଉ ଆମେ ପୁରା ସମ୍ପୂର୍ଣ୍ଣ ସଫଲ୍ ହିସାବେ ଚାଷ୍ଟା କରିପାର୍ମା, ଯେନ୍ଟା କି ଆମେ ଇ ଭିଡିଓରେ ଆପଣଙ୍କୁ ବତେଇଛୁଁ। ଯଦି ଆପଣ ଇ ଭିଡିଓରେ ନୂଆ ଅଛନ୍ ବେଲେ ଲାଇକ୍ ଆଉ ସବସ୍କ୍ରାଇବ୍ ଟିକେ କରିନେଇଥିବେ, ଆଉ ପାଖେ ଥିବା ବେଲ୍ ଆଇକନ୍କେ ବି ଦବେଇ ନେଇଥିବେ, ଯେନ୍ଥିର୍ ଲାଗି ଏନ୍ତା ଚାଷ ସମ୍ବନ୍ଧୀୟ ଭିଡିଓମାନେ ଆପଣଙ୍କ ନିକେ ପହଞ୍ଚି ପାରବା। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଆଜ୍ଞାମାନେ, ଆମେ ଯେତେବେଲେ କୋସଲା ଚାଷ୍ କରବାର୍କେ ଯାଏସୁଁ, ସର୍ବପ୍ରଥମେ ଜାନି ନେବାର୍ କଥା ଯେ ଇ ଚାଷ୍ଟା କେବଲ୍ ଦୋରସା ମାଏଟ୍ ବା ବାଇଲସୁରିଆ ମାଏଟ୍ ତିନ୍ ବଢ଼ିଆ ହେସି। ଆଉ ଯଦି ଆପଣ ଅଲଗା ମାଏଟ୍ ତିନ୍ କରୁଛନ୍ ବେଲେ କେନ୍ତା ହେବା ତ କହି ନାଇଁ ପାରେ, କିନ୍ତୁ ଯଦି ବେଲସୁରିଆ ମାଏଟ୍ ତିନ୍ କରୁଛନ୍ ବେଲେ ଆପଣଙ୍କର ଚାଷ୍ଟା ବଢ଼ିଆ ସେ ହେବା, କେନ୍ସି ପ୍ରକାରର ଅସୁବିଧା ଦେଖବାର୍କେ ନାଇଁ ମିଲେ। ଶାଗ୍ ମଞ୍ଜିକେ ବୁନବାର୍ ଆଗରୁ ସର୍ବପ୍ରଥମେ ଜମିନ୍କେ ପୁରା ନଙ୍ଗଲ ସାହାଯ୍ୟରେ ଜୁତି କରି ପୁରା ଗୁଣ୍ଡ କରିନେମା, ଯେନ୍ତା କି ଆପଣ ଇ ଭିଡିଓରେ ଦେଖିପାରୁଥିବେ। ଏନ୍ତା ଗୁଣ୍ଡ କରି କରି ଆପଣ ଗୁଟେ ହଲେଇରେ ଗୁଟେ ଗାର୍ ଏନ୍ତା ଚିହ୍ନା ଦେଇ ପାରବେ, ଯେନ୍ଟା କି ଆପଣଙ୍କୁ ବୁନବାର୍ ଲାଗି ସୁବିଧା ହେବା ଆଉ ସବୁଆଡ଼େ ମଞ୍ଜି ସମାନ ହିସାବେ ପଡ଼ି ପାରବା। ତାର୍ ପରେ ଆପଣ ଏନ୍ତା ଯେନ୍ତା ବୁନୁଛନ୍ ଇ ଚାଷୀ ଭାଇ, ଏନ୍ତା ଆପଣ ମଞ୍ଜିକେ ବୁନି ପାରବେ, ଯେନ୍ଟା କି 2 କେଜି ମଞ୍ଜିକେ 15 ଡିସମିଲ୍ ଯାଏସି, ସେ ହିସାବେ ଆପଣ ବୁନି ପାରଲେ ବହଲ୍ ନାଇଁ ହୁଏ କି ବେଶୀ ମୁଟା ନାଇଁ ହୁଏ, ଆପଣଙ୍କର କୋସଲା ଶାଗଟା ଭଲ୍ ହିସାବେ ହେଇପାରବା। ମୁଖ୍ୟ କରି ଯଦି ଦେଖବାର୍କେ ଯିମା ବେଲେ ଇ ବେଲସୁରିଆ ଆଁଟ୍ରେ କେନ୍ସି ପ୍ରକାରର ପାଏନ୍ ଜମା ନାଇଁ ହୁଏ, ଯେତେ ବର୍ଷା ହଉଥିଲେ ବି ପାଏନ୍ ଜମା ନାଇଁ ହେବାର୍ ଯୋଗୁଁ ଶାଗଟା ଇ ମାଏଟ୍ରେ ବଢ଼ିଆ ହେସି। ସେଥିର୍ ଲାଗି ବୋଲି ଚାଷୀ ଭାଇମାନେ ମେନ୍ କରି ବେଲସୁରିଆ ଆଁଟ୍ରେ ହିଁ ଚାଷ୍ କରସନ୍। ନମ୍ବର 2ରେ ଆମେ କୋସଲା ଚାଷ୍ କରବାର୍ ଆଗରୁ କେନ୍ତା କରି ଗୁଟେ ଉତ୍ତମ ମାନର ମଞ୍ଜି ବାଛମା, ସେଟା ଆମେ ଚେଷ୍ଟା କରବାର୍ କଥା। କାଁ କରି ବେଲେ ଦେଖୁନ୍, ଯଦି ଆମେ ମଞ୍ଜିରେ ଠକେ ପଡ଼ି ଯାଉଛୁଁ ବେଲେ ଆମର୍ କୋସଲା ଚାଷ୍ଟା ପୁରା ନକସାନ୍ ହେଇଯିବା, ଆଉ ଯଦି ଭଲ୍ ମଞ୍ଜି ପାଇ ଯାଉଛୁଁ ବେଲେ ଆମର୍ ଚାଷ୍ଟା ବଢ଼ିଆ ସେ ହେବା। କାଁ କରି ବେଲେ ସବୁଥିର୍ ମୂଲ ମନ୍ତ୍ର ହଉଛେ ଭଲ୍ ମଞ୍ଜି ବାଛବାର୍ଟା, ଆଉ ଯଦି ଖରାପ୍ ମଞ୍ଜି ବାଛି ନଉଛନ୍ ବେଲେ ଆପଣଙ୍କର୍ ସବୁ ପରିଶ୍ରମ ପୁରା ବୃଥା ହେଇଯିବା। ଆମର୍ ମାର୍କେଟରେ ଦୁଇ ତିନିଟା କମ୍ପାନୀର କୋସଲା ମଞ୍ଜି ଆଏସି, ଯେନ୍ଟା କି ଭଲ୍ ରିଜଲ୍ଟ ଦେସି। ସର୍ବପ୍ରଥମେ ହେଲା ଉତ୍ତମ କମ୍ପାନୀ, 2 ନମ୍ବର ହେଲା ଭଗବତୀ କମ୍ପାନୀ, ଆଉ 3 ନମ୍ବର ହେଲା ଶତାବ୍ଦୀ କମ୍ପାନୀ। ଆପଣ ଇ ତିନି ଭିତରୁ କେନ୍ସିଟା ଗୁଟେକେ ଆନିକରି ଆପଣଙ୍କର ଜମିରେ ଲଗେଇ ପାରବେ। ନମ୍ବର 3ରେ ଆମେ କେନ୍ତା କରି କୋସଲା ଶାଗକେ ଖତ ବା ରାସାୟନିକ ସାର ପ୍ରୟୋଗ କର୍ମା। ଯଦି ଆଜ୍ଞାମାନେ ଆମେ ଦେଖବାର୍କେ ଯିମା ବେଲେ କୋସଲା ଶାଗରେ କେନ୍ସି ପ୍ରକାରର ରାସାୟନିକ ସାର ନାଇଁ ଦେବାର୍ କଥା, ଆଉ ଇ କୋସଲା ଶାଗରେ ରାସାୟନିକ ସାର ହିଁ ନାଇଁ ଲାଗେ। କାଁ କରି ବେଲେ ଆମେ ଯଦି ଖତ୍ ଠିକ୍ ହିସାବେ ଦଉଛୁଁ, ଆମର୍ ଜମିରେ ଯଦି ଖତ୍ ଅଂଶ ବେଶୀ ଅଛେ ବେଲେ ଆମର୍ ଶାଗଟା ତାର୍ ସୁଖେ ହେବା, ଆଉ ମ୍ୟାକ୍ସିମମ୍ 15ରୁ 20 ଦିନ ଭିତରେ ଆମର୍ ଶାଗଟା ପୁରା ଅମଲ୍ ହେଇପାରବା। କିନ୍ତୁ ଯଦି ଆମ ଜମିରେ ଜୈବିକ ସାରର ପରିମାଣ କମ୍ ଅଛେ ବେଲେ ଆମେ ସେ ଜମିରେ ରାସାୟନିକ ସାର ବ୍ୟବହାର କରିପାରମା, ସେଟା ବି ବହୁତ କମ୍ ପରିମାଣରେ। ଯଦି ଆମେ ଚାହେମା DAP କିମ୍ବା ୟୁରିଆ ଟିକେ ବ୍ୟବହାର କରିପାରମା। ଆଉ ଧ୍ୟାନ ଦେବେ ଯେ ବେଶୀ ମାତ୍ରାରେ ସାରର ପ୍ରୟୋଗ ନାଇଁ କରବେ, କାଁ କରି ବେଲେ ଆପଣଙ୍କର ଶାଗଟା ବେଶୀ ବଢ଼ି ଯାଇକରି ଡେଙ୍ଗ୍ ହେଇଯିବା, ଯେନ୍ଟା କି ଖାଉଟିମାନେ ପସନ୍ଦ ନାଇଁ କରନ୍। ଆଉ ଯଦି ଆପଣ ଆପଣଙ୍କର ଜମିରେ ଠିକ୍ ହିସାବେ ଜୈବିକ ଖତ ପକଉଛନ୍ ବେଲେ ଆପଣଙ୍କୁ କେନ୍ସି ପ୍ରକାରର ରାସାୟନିକ ସାରର ଆବଶ୍ୟକତା ନାଇଁ ପଡ଼େ। ନମ୍ବର 4ରେ ଆମେ କେନ୍ତା କରି ଆମର୍ କୋସଲା ଶାଗକେ ରୋଗ ପୋକରୁ ରକ୍ଷା କରିପାରମା। ଆଜ୍ଞାମାନେ, ଆପଣମାନେ ତ ଜାନିଥିବେ ଆମର୍ କୋସଲା ଶାଗକେ କେନ୍ସି ପ୍ରକାରର ବଡ଼୍ ରୋଗ ପୋକ ନାଇଁ ଲାଗନ୍, ଯଦି ବି ଲାଗସନ୍ ପତ୍ର କଣା ହେସି ଆଉ ମୂଲ ସଢ଼ା ରୋଗ ଟିକେ ଲାଗ୍ସି, ଯେନ୍ଥିର୍ ଲାଗି କି ବହୁତ କମ୍ କେମିକାଲ ପ୍ରୟୋଗ କରାଯାଏସି। ଆଉ ଯଦି ଆପଣଙ୍କୁ ଲାଗୁଛେ କି ଆପଣଙ୍କର କୋସଲା ଶାଗରେ ବେଶୀ ପରିମାଣରେ ରୋଗ ପୋକ ଲାଗିଛନ୍ ବେଲେ ଆପଣ ପାଖେ ଥିବା ଉଷୋ ଦୁକାନକେ ଯାଇପାରବେ ଆଉ ପଚରେଇକରି ଉଷୋ ଆନିକରି ସ୍ପ୍ରେ କରିପାରବେ, ଯେନ୍ଟା କି ସେମାନେ କମ୍ ପଏଜନ୍ ଥିବା କେମିକାଲ ଦେସନ୍। କାଁ କରି ବେଲେ ଶାଗ୍ ଡାଲ୍ରେ ବେଶୀ ପଏଜନ୍ ମରା ନାଇଁ ଯାଏ। ବେଶୀ ପଏଜନ୍ ଥିଲେ ଆମର୍ ଶାଗ୍ ଜାତୀୟ ଜିନିଷ୍ରେ ସେ ପଏଜନ୍ଟା ରହିଯାଏସି, ଆଉ ଯେନ୍ଟା ଖାଉଟିମାନେ ଖାଏଲା ସମୟାକେ ସେଟା ପେଟ୍କେ ପଲେଇ ଯାଏସି। ସେଥିର୍ ଲାଗି ଆମେ ଶାଗ୍ ଜାତୀୟ ଜିନିଷ୍ରେ କମ୍ ପଏଜନ୍ ଥିବାଟା ମାରବାରଟା ଭଲ୍। ଆଜ୍ଞାମାନେ, ଆପଣ ଆମର୍ ଭିଡିଓକେ କେନ୍ ଡିଷ୍ଟ୍ରିକ୍ଟରୁ ଦେଖୁଛନ୍ ଆଉ କେନ୍ତା ଲାଗଲା, ଆମର୍ କମେଣ୍ଟ ସେକ୍ସନରେ ଜରୁର ବତାବେ। ଆଉ ଏନ୍ତା ଚାଷ ସମ୍ବନ୍ଧୀୟ ଭିଡିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ ଆଉ ପାଖେ ଥିବା ବେଲ୍ ଆଇକନ୍କେ ବି ଦବେଇ ନେଇଥିବେ, ଯେନ୍ଥିର୍ ଲାଗି ଏନ୍ତା ଚାଷ ସମ୍ବନ୍ଧୀୟ ଭିଡିଓ ଆପଣଙ୍କୁ ପ୍ରତିଦିନ ମିଲି ପାରୁଥିବା। ତ ଏଇ ଭିଡିଓ ତିନ୍ ତ ଏତ୍କି ହେ, ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ଭିଡିଓ ତିନ୍।